ମାନ୍ୟବର ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଆପଣମାନଙ୍କର ଲାଗି ଗତକାଲି ଘୋଷଣା କଲେ ଯେ ଯେନ୍ମାନେ ମାସେ ହେବା ରାସନ କାର୍ଡ଼ ଆବେଦନ କରିଥିଲେ, ସେମାନଙ୍କର ଇ-କେୱାଇସି ହେଇକରି ସେମାନକେ ନୂଆ ରାସନ କାର୍ଡ଼ଟେ ମିଲବା ବୋଲିକରି। ତ शुभ काम में देर क्यों ଆଜ୍ଞା। ତ ଆପଣମାନେ ନିହାତି ଭାବରେ ରାସନ କାର୍ଡ଼ଟା ଆବେଦନ କରବା କଥା। ଆପଣମାନଙ୍କର ଯଦି ଡାଉଟ୍ ଲାଗୁଛେ, ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ। ତେବେ ଯେଉଁମାନେ ମାସେ ହେଲା ରାସନ କାର୍ଡ଼ ପାଇଁ ଆବେଦନ କରିଛନ୍ତି, ଇ-କେୱାଇସି ଯାଞ୍ଚ ପରେ ସେମାନେ ନୂଆ ରାସନ କାର୍ଡ଼ ପାଇବେ, ଏହି ନେଇ ଚିନ୍ତା କରାଯାଉଛି ବୋଲି କହିଛନ୍ତି ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ, ଯେନ୍ଟାକି କହିଛନ୍ ଆଜ୍ଞା। ତ ଆମେ କେନ୍ତା ଆବେଦନ କର୍ମା, ସେ ବିଷୟରେ ମୁଇଁ ଆଜ୍ ଇ ଭିଡ଼ିଓରେ ଆପଣକେ A to Z ସବୁ ଶିଖାବି। ଆପଣମାନେ ସବୁ ଧ୍ୟାନ ଦେଇକରି ଦେଖବେ। ଆଗରୁ ଆମେ ଏ ବିଷୟରେ ଭିଡ଼ିଓ ବନେଇଛୁ ନା, ତଥାପି ଆପଣମାନେ କମେଣ୍ଟ କଲେ ବହୁତ ମାତ୍ରାରେ ଯେ ଆମକେ ନୂଆ ରାସନ କାର୍ଡ଼ କେନ୍ତା ଆବେଦନ କର୍ମୁ, ସେ ବିଷୟରେ ଭିଡ଼ିଓ ଆନ ବୋଲିକରି। ତ ସେଥିଲାଗି ମୁଇଁ ଆପଣଙ୍କ ଲାଗି ସେପାରେଟ୍ ଭିଡ଼ିଓ ନେଇକରି ଆସିଛେ। ଆପଣ ଟିକେ ଧ୍ୟାନ ଦେଇକରି ଦେଖୁନ୍, ଆରାମସେ ଜାଣିପାରବେ। ଆପଣ ମୋବାଇଲରେ କରବେ, କୌଣସି CSC centre ଯିବାକେ ଦରକାର ନାଇଁ ନା। ଯେହେତୁ ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍ ଟେକ୍ନିକାଲ ସୂର୍ଯ୍ୟ 01, ତ ଆପଣକେ କୌଣସି CSC centre ଯିବା ନାଇଁ ନା, ଆପଣ ନିଜର ମୋବାଇଲରେ ଆବେଦନ କରବେ ଆଜ୍ଞା। ଆର୍ ଇଆଡ଼େ ମନ୍ତ୍ରୀ ବି କହିଛନ୍ ଯେ ଆପଣକେ 1 ମାସ ଭିତରେ ଯେନ୍ମାନେ ଆବେଦନ କରିଥିଲେ, ସେମାନକେ ନୂଆ ରାସନ କାର୍ଡ଼ ମିଲବା ବୋଲିକରି। ତ ଆମେ କାଁ କାଜେ ଡରି ଯିମା? ଆମେ ସାଙ୍ଗେ ସାଙ୍ଗେ ସମସ୍ତେ ଯେତ୍କି ଅଛନ୍, ଯେନ୍ମାନେ ଯୋଗ୍ୟ, ସେମାନେ ନିହାତି ଭାବରେ ଆବେଦନ କରବାର କଥା ହେ। କେନ୍ତା କରି ଆବେଦନ କରବେ, ଫାର୍ଷ୍ଟରୁ ଲାଷ୍ଟ ପତେ ଆପଣମାନେ ଭିଡ଼ିଓକେ ଦେଖନ୍, ସବୁ କିଛି ବୁଝିପାରବେ। ପହଲା କରି ଯଦି ଚ୍ୟାନେଲ୍କେ ଦେଖୁଥିବେ, ନିହାତି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିନେବେ ଆଜ୍ଞା। ପହଲା କାଣା କରବେ ଆଜ୍ଞା, ଆପଣଙ୍କର ମୋବାଇଲର ଗୋଟେ ପ୍ଲେ ଷ୍ଟୋରକେ ପଲେଇ ଆସବେ। ପ୍ଲେ ଷ୍ଟୋରରେ ଆପଣକେ ସର୍ଚ୍ଚ କରବେ ଯେ ଓଡ଼ିଆ କିବୋର୍ଡ଼ ବୋଲିକରି। ମନେ ରଖନ୍, ଇ କଥା କୌଣସି ୟୁଟ୍ୟୁବର ନାଇଁ କରବା। ଓଡ଼ିଆ କିବୋର୍ଡ଼। ଆପଣ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ ଓଡ଼ିଆ କିବୋର୍ଡ଼। ଇ ଭଳିଆ ଆପ୍ଟେ ଆପଣମାନେ ପଲେଇ ଆସୁ, ଯେନ୍ଟାକି ଡାଉନଲୋଡ଼ କରବେ, ଯେନ୍ଟାକି ମୁଇଁ ଆଗରୁ ଡାଉନଲୋଡ଼ କରିଛେଁ, ଯେନ୍ଟାକି ମତେ ଖାଲି ଅପଡ଼େଟ୍ କରିଦେବା ଅଛି। ଆପଣମାନେ ଇ ଭଳିଆ ଡାଉନଲୋଡ଼ କରବେ, ଯେନ୍ଟାକି ଆପଣ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ ଓଡ଼ିଆ କିବୋର୍ଡ଼ ବୋଲି। ଇ ଆପ୍ଟାକେ ଆପଣମାନେ ଡାଉନଲୋଡ଼ କରିନେବେ ଆଜ୍ଞା। ତାପରେ ଆପଣ କାଣା କରବେ, ଯେକୌଣସି ଗୋଟେ, ତାପରେ କ୍ରୋମ୍ ବ୍ରାଉଜରକେ ପଲେଇ ଆସବେ, ଫୁଡ୍ ଓଡ଼ିଶା ଏତ୍କି ଲେଖିକରି ନିଜର ମୋବାଇଲରେ ଆପଣମାନେ ସର୍ଚ୍ଚ କରିନେବେ। ସର୍ଚ୍ଚ କରି ସାରିଲା ପରେ ଦେଖନ୍, ଫୁଡ୍ ସପ୍ଲାଇ କରିନେବେ, ଯେନ୍ଟାକି ଆମର ମେନ୍ ୱେବସାଇଟ୍ଟା ପଲେଇ ଆଉଛେ, ଯେନ୍ଟା ଓଡ଼ିଶା ଗଭର୍ନମେଣ୍ଟର। ଇ ୱେବସାଇଟ୍କେ ଆପଣମାନେ ଭିଜିଟ୍ କରି ପଲେଇ ଆସବେ ଆଜ୍ଞା। ଟିକେ ଧ୍ୟାନ ଦେଇକରି ଦେଖୁଥନ୍, କିଛି ବଡ଼ କଥା ନାଇଁ ସେ, ଇଟା ଛୋଟିଆ ଛୁଆ ଗୋଟେ ଦେଖିଲେ ବି କରିପାରବା। ଖାଲି ମାଇଣ୍ଡଲି ଟିକେ ଦେଖିନେବାର କଥା, ତା ଛଡ଼ା କିଛି ନେ ବଡ଼ ଜିନିଷ୍ ନାଇଁ ସେ। କାଏଁ ରାସନ କାର୍ଡ଼ଟା ନୂଆଟା ଆପଣମାନେ ଆବେଦନ କରିଦେବେ, ଯେନ୍ଟାକି ସରକାର କହିଛନ୍ ଆପଣକେ ମାସେ ଭିତରେ ଦିଆଯିବା ବୋଲିକରି। ତ ଆପଣମାନେ କାଣା କରବେ, ଟିକେ ଧ୍ୟାନ ଦେଇକରି ଦେଖୁଥନ୍ ଭିଡ଼ିଓକେ, ସବୁ କିଛି ବୁଝିପାରବେ ଆର୍ ଆରାମସେ ଆପଣମାନେ ଆବେଦନ କରିପାରବେ। ତାପରେ ଆପଣମାନେ ତଲକେ ଟିକେ ପଲେଇ ଆସବେ। ତଲକେ ଟିକେ ପଲେଇ ଆସଲା ପରେ ଦେଖିପାରୁଥିବେ ଆପଣ ସ୍କ୍ରିନ୍ର ସାମ୍ନାରେ ଫୁଡ୍ ସପ୍ଲାଇ ଯେନ୍ଟାକି ରହୁଛେ, ଇ ସବକର୍ ଲାଷ୍ଟରେ ଇ ଜାଗାରେ ଆପଣମାନେ ସିଲେକ୍ଟ କରିବେ। ଯେହେତୁ ନୂଆ ପୋର୍ଟାଲ ହେଇଛେ, ତ ଏଇ ଭଳିଆ ଆପଣଙ୍କର URL ପଲେଇ ଆସବା। ଆପଣ ଟିକେ ଧୈର୍ଯ୍ୟ ଧରିକି ୱେଟ୍ କରବେ, ଆପଣଙ୍କର ସବୁ କିଛି ଏମିତି ଏଇ ଭଳିଆ ଖୋଲିଯିବା ଆଜ୍ଞା। ଦେଖୁନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଆସବା ପପଅପ୍ଟେ, ଏଇ ପପଅପ୍କେ ହଟେଇ ଦେବେ। ହଟେଇ ଦେଇ ସାରିଲା ପରେ ଆପଣ କାଣା କରବେ ଆଜ୍ଞା, ଇନା ଯେନ୍ଟାକି ଆପଣଙ୍କର ଖେଇ ସାଇଡ଼୍ରେ ଦେଖିପାରୁଥିବେ ଅନଲାଇନ୍ ସିଟିଜେନ୍ ସର୍ଭିସ୍, ବାସ୍ ଇ ଜାଗାରେ ଟିକେ ହାତକେ ଟିକେ ଠଟେଇ ଦେବେ। ଇନା ଦେଖିଦେବେ ବେଲେ ଆପଣମାନେ ଠଟେଇ ଦଉଛନ୍ ଆଜ୍ଞା। ତାପରେ ଦେଖୁନ୍, ଲେଖା ହଉଛେ ସିଟିଜେନ୍ ସର୍ଭିସ୍ ଲେଖା ହଉଛେ, ଯେନ୍ଟାକି ଆପଣ ଇ ସିଟିଜେନ୍ ସର୍ଭିସ୍ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସବା ଆଜ୍ଞା। ପହଲା ଦେଖୁନ୍, ଯେନ୍ଟାକି ଆପଣଙ୍କର ଅଛେ NFSA ଅଛେ, ଯେନ୍ଟାକି NFSAରେ ନ୍ୟୁ, ଇଟା ଟୋଟାଲ ବନ୍ଦ ଅଛେ, ଇନେ କିଛି କରି ନାଇଁ ହେବା। ଯେନ୍ମାନେ ପୁରୁଣା ରାସନ କାର୍ଡ଼ ଅଛେ, ସେଟା ସବୁ ଡାଉନଲୋଡ଼ କରିପାରବେ। ଯେହେତୁ ଆପଣମାନେ ଓଡ଼ିଶାରେ କରୁଛନ୍, ତେଣୁକରି କାଣା କରବା ପଡ଼ବା, SFSAରେ ଆପଣମାନକେ ଆବେଦନ କରବା ପଡ଼ବା। SFSSରେ ଇ ଜାଗାରେ ଆର୍ ଯେନେ ରହୁଛେ, ଇନେ କରବେ। ତ ଇନେ ଯେତେବେଲେ ଆପଣମାନେ କରୁଛନ୍, ତେବେ ତାହେଲେ ଆପଣକେ ଆପ୍ଲାଏ ନ୍ୟୁ ଇ ଜାଗାରେ ଆପଣମାନେ କରବେ। ମୁଇଁ ଆପଣଙ୍କୁ ଆଉ ଥରେ ଜଣେଇ ଦଉଛେଁ, ଯଦି ଆପଣଙ୍କର NFSAରେ ଅଛେ ବୋଇଲେ ଆପଣମାନେ ଆପ୍ଲାଏ ନ୍ୟୁ କାର୍ଡ଼ କରିପାରବେ, ସରି, ଆପଣ ଏଡ୍ ମେମ୍ବର କରବେ, ଡିଲିଟ୍ କରିପାରବେ, ଡାଉନଲୋଡ଼ କରିପାରବେ। ଆର୍ ଯେନ୍ମାନେ ନୂଆ କରି ଆବେଦନ କରବାର୍ ଲାଗି ଚାହୁଁଛନ୍ ଓଡ଼ିଶା ଭିତରେ, SFSAରେ ଆପଣମାନେ ଇନେ ଆପ୍ଲାଏ କରବେ ଆଜ୍ଞା, ଆପ୍ଲାଏ ନାଉ ଉପରେ। ତ ଯଦି ଆଗରୁ ଯଦି ଆପଣ ଓଡ଼ିଶା କାର୍ଡ଼ ଅଛେ ବୋଇଲେ ଯେନ୍ଟାକି ଆପଣ ଏଡ୍ କରିପାରବେ କିମ୍ବା ଡାଉନଲୋଡ଼ କରିପାରବେ କିମ୍ବା ଡିଲିଟ୍ ବି କରିପାରବେ। ଆମେ ଯେହେତୁ ନୂଆ କରି ଆବେଦନ କରୁଛୁଁ, ତ ତେଣୁକରି ଆମେ କାଣା କରବା ପଡ଼ବା, ଆପ୍ଲାଏ ନ୍ୟୁ କାର୍ଡ଼ ଉପରେ ଆମେ ହାତକେ ଟିକେ ଠଟେଇ ଦେମା। ବାସ୍, ଏତ୍କି ଟିକେ କରିଦେମା ବୋଇଲେ ଆରାମସେ ଯେନ୍ଟାକି ଆପଣମାନେ କରିପାରବେ। ଇନେ କାଣା କରବେ ନା, ଇନେ ଯେନ୍ଟାକି ଆପଣ ନିଜର ଡିଷ୍ଟ୍ରିକ୍ଟଟା ଆପଣମାନେ ସିଲେକ୍ଟ କରବେ ଆଜ୍ଞା। ତାପରେ ରହେଲା ଆପଣର ବ୍ଲକ୍, ଆପଣ କେନ୍ ବ୍ଲକ୍ରେ ରହୁଛନ୍, ସେ ବ୍ଲକ୍ ତ ଆପଣ ଜାନିଛନ୍, ହେଟା ଆର୍ ମୁଇଁ ଜାନମି କେଁ? ଆପଣ ଯେନ୍ ବ୍ଲକ୍ର ଲୋକ୍, ସେ ବ୍ଲକ୍ ଏକା ଜାନବେ ଆଜ୍ଞା। ତାପରେ ରହେଲା ଦେଖୁନ୍, ଆପଣର GP କିମ୍ବା ଆପଣ ୱାର୍ଡ଼, ଯେନ୍ଟା ଥିବା ଆପଣ ସେଟା ଟିକେ ସିଲେକ୍ଟ କରିଦେବେ। ତାପରେ ଆପଣଙ୍କର ଗ୍ରାମ ପଞ୍ଚାୟତ ହଉ କି ଆପଣଙ୍କର ଗାଁଟା ଯେନ୍ ଏରିଆ ଅଛି, ସେଟା ସବୁ ସିଲେକ୍ଟ କରିବେ ଆଜ୍ଞା। ତାପରେ ରହିଲା ଦେଖୁନ୍, ଇ ପ୍ଲଟ୍ ନମ୍ବର, ଏଇଟା ଆମର କୌଣସି ଦେବା ଦରକାର ନାଇଁ ନା। ଏତ୍କି ଗୋଟେ ଧ୍ୟାନ ଦେଇଥନ୍, ଆପଣ ଯେତେବେଲେ ବି ଅନଲାଇନ୍ କରୁଛନ୍, ଯେକୌଣସି ଅନଲାଇନ୍, ଆପଣଙ୍କୁ ଇ ଯେନ୍ ଷ୍ଟାର ଚିହ୍ନା ରହୁଛେ, ଇଟା ମାନେ ସବୁ ହଉଛେ ମ୍ୟାଣ୍ଡେଟୋରି ଏ। ଇଟା ଆମକୁ ସବୁ ଆପଣମାନେ ଫିଲ୍ଅପ୍ କରବା ନେବାକେ ପଡ଼ବା। ତାପରେ ଆଜ୍ଞା ଦେଖୁନ୍, ଇନେ ଟିକ୍ ଚିହ୍ନା ଦେଇଛେ, ଇ ଟିକ୍ ଚିହ୍ନା ମାନକେ ଠଟେଇ ଦେବେ। ଯେନ୍ ଯେନ୍ ଜାଗାରେ ଆପଣମାନେ ଆବେଦନ କରବେ, ସେ ସବୁ ଯେ କରବେ, ନାଇଁ ହେଲେ ଆପଣମାନେ ଇ ଯେନ୍ ଯେନ୍ ଜାଗାରେ କରବା ଅଛି, ସେଟା ସବୁ କରିଦେବେ ଆଜ୍ଞା। ତାପରେ ରହେଲା ଦେଖୁନ୍, ଇନେ ଯେନ୍ଟାକି ଆମେ କରିନଉଛୁ, ପହେଲା ଲେଖୁନ୍, ଇନେ ଯେନ୍ଟାକି ଆପଣ ନିଜର ଯାର୍ ନାଁରେ ଆବେଦନ କରୁଛନ୍, ତାଙ୍କର ନାଁଟା ଦେବେ। ମନେ କରାଯାଉ ଆପଣଙ୍କର ୱାଇଫ୍ର ନାଁରେ ଯଦି ଆବେଦନ କରୁଛନ୍, ପ୍ରାୟତଃ 90% ଯେତ୍କି ବି କାର୍ଡ଼ ଅଛେ, ଆପଣମାନେ ନିଜ ପରିବାରଟା ବି ଚେକ୍ କରିଦିଅନ୍, ମା ମାନଙ୍କର ନାଁରେ ହିଁ ରାସନ କାର୍ଡ଼ ଅଛେ। ଫୁଲ୍ ନେମ୍ଟା ଇ ଜାଗାରେ ଆପଣଙ୍କୁ ଲେଖିବାକେ ପଡ଼ବା ଆଜ୍ଞା। ଫୁଲ୍ ନେମ୍ ଇନେ କାଣା କରବେ, ଆପଣ ଇଂଲିଶରେ ଫୁଲ୍ ନେମ୍ଟା ଯେନ୍ଟାକି ଲେଖବେ, ମୋର୍ ନାଁ ହଉଛେ ଉତ୍ସବ ରଣା, ତେବେ UTSCHHABARN ଲେଖବି। ଇନେ ଯେନ୍ଟାକି ଓଡ଼ିଆ କିବୋର୍ଡ଼ରେ ଆମେ ଲେଖିପାରମା, ଯେନ୍ଟାକି ମୁଇଁ ଦେଖେଇ ଦଉଛେ ଆପଣଙ୍କୁ, ଜାଣବାର୍ ଲାଗି ସୁବିଧା ହେବା। ଆପଣଙ୍କର ସୁବିଧା ଲାଗି ଦେଖୁନ୍, ମୁଇଁ ପହଲା ଇଂଲିଶରେ ମୋର୍ ନାଁ ଲେଖଲି, ତାପରେ ଓଡ଼ିଆରେ ମୋର୍ ନାଁ ଲେଖଲି। ମୁଇଁ ପହଲା ଆପଣଙ୍କୁ କହିଥିଲି ଓଡ଼ିଆ କିବୋର୍ଡ଼ ଗୋଟେ ଡାଉନଲୋଡ଼ କର ବୋଲିକରି, ତ ସେ ଓଡ଼ିଆ କିବୋର୍ଡ଼ ଡାଉନଲୋଡ଼ କଲେ କାଣା ବେନିଫିଟ୍ ରହୁଛେ ନା, ଇ ତଲେ ଆପଣଙ୍କୁ ଓଡ଼ିଆ ଲେଖବାର୍ ଲାଗି। ତାପରେ ଆଜ୍ଞା ଆପଣ ଇନେ ଜେଣ୍ଡର କି ଫିମେଲ୍ ଯାହା ଲେଖବାର ଅଛେ ସେ ହିସାବେ କରିପାରବେ। ତାପରେ ଅଛେ ଆଜ୍ଞା ଆପଣଙ୍କର ଡେଟ୍ ଅଫ୍ ବାର୍ଥଟା ଇନେ ଦେବେ, ଆପଣ ରିଲେସନ୍ କେନ୍ଟା ରହୁଛେ ସେ ହିସାବେ ଆପଣ ଯାର ୱାଇଫ୍ର ନାଁ କହୁଛନ୍, ଯେଟା ଆପଣ ଇ ଜାଗାରେ ସିଲେକ୍ଟ କରିପାରବେ, ଯେନ୍ଟାକି ଆପଣ ନିଜର ହିସାବେ ନିଜେ ଆପଣମାନେ ସବୁ ଦେଖିକରି କରିପାରବେ। ତ ଆପଣମାନେ ଯେନ୍ଟା ଅଛେ ସେ ହିସାବେ ଆପଣମାନେ ସିଲେକ୍ଟ କରିନେବେ। ତାପରେ ଆଜ୍ଞା ଦେଖୁନ୍, ଇନେ EPIC number, EPICର ନମ୍ବର ଅର୍ଥ କାଣା ନା ଆପଣଙ୍କର ଭୋଟର ID କାର୍ଡ଼ର ନମ୍ବର ଆଜ୍ଞା, ସେ ନମ୍ବରଟା ଦେବାକେ ପଡ଼ବା। ମନେ କରାଯାଉ ମୋର୍ ୱାଇଫ୍ର ନାଁରେ ମୁଇଁ କରବାର୍ ଅଛେ, ମୋର୍ ୱାଇଫ୍ର ନାଁରେ କରିପାରବି, ଯେନ୍ଟାକି ଆବେଦନ କରିପାରବେ, ଇ ଟାଇପ୍ର ଆପଣମାନେ କରିନେବେ। ତାପରେ ଅଛେ ଆଜ୍ଞା ଆପଣଙ୍କର ଆଧାର ନମ୍ବରଟା ଇନେ ସିଲେକ୍ଟ କରବେ। ତାପରେ ଆପଣ କାଏଁ କରବେ, ଇ ଯେନ୍ ସାଇଡ଼୍ରେ ଦେଖିପାରୁଥିବେ, ଆପଣଙ୍କର ୱାଇଫ୍ର ଯେନ୍, ଯାର୍ ନାଁ ୱାଇଫ୍ର ନାଁ କହୁଛନ୍, ତାଙ୍କର ବାପାର ନାଁ ଲେଖବେ। ତା ସପୋଜ୍ ନେମ୍, ସପୋଜ୍ ନେମ୍ ଅର୍ଥ ତାଙ୍କର ହଜବେଣ୍ଡର ନାଁଟା ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ତାପରେ ଅଛେ ଆଜ୍ଞା ଦେଖୁନ୍, ଇନେ କାଣା କରବେ, ଇ ଭିତରୁ ଆପଣମାନେ ଅଦର ସିଲେକ୍ଟ କରବେ। ତ ଇନେ ବହୁତ ପ୍ରକାର ଡିଫରେନ୍ସ ଦେଇଛେ, ଯଦି ଇ ଭିତରୁ ଯଦି କାଟାଗୋରୀ ଯେନ୍ଟା ରହୁଛେ ସେ ହିସାବେ କରବେ, ନାଇଁ ହେଲେ ନାଇଁ କରବେ ଆଜ୍ଞା। ତାପରେ ଅଛେ ଆଜ୍ଞା ଦେଖୁନ୍, ଆମେ ତଲେ ଆର୍ ଟିକେ ବେକ୍ କରି ପଲେଇ ଆସ୍ମା। ବେକ୍ କରି କରି ଆସ୍ଲା ପରେ ଦେଖୁନ୍, ଆପଣଙ୍କର ପହଲା ଆପଣ ନିଜର ସ୍ତ୍ରୀର ନାଁ ଦେଲେ, ଇ ଜାଗାରେ ଆପଣଙ୍କର ନାଁ ଲେଖବେ, ତାଙ୍କର ରିଲେସନ୍ ଆପଣଙ୍କର ମେଲ୍ କି ଫିମେଲ୍ ସବୁ ଯାହା ଲେଖବା ଲେଖବେ। ତାପରେ ଅଛେ ଆଜ୍ଞା ଡେଟ୍ ଅଫ୍ ବାର୍ଥ, ତାପରେ ଅଛେ ଆଜ୍ଞା ଆପଣଙ୍କର ଯେନ୍ ରିଲେସନସିପ୍, ଆପଣଙ୍କର ୱାଇଫ୍ର ନାଁରେ କରୁଛନ୍ ବୋଇଲେ ଆପଣ କାଣା ଲେଖବେ? ହଜବେଣ୍ଡ ଲେଖବେ, ତାଙ୍କର ଯେହେତୁ ଆପଣମାନେ ହଜବେଣ୍ଡ। ତାପରେ ଅଛେ ଆଜ୍ଞା ଦେଖୁନ୍, ଆପଣ EPIC voter ID card number, ଆଧାର ନମ୍ବର, ତାପରେ ଅଛେ ଆପଣଙ୍କର ବାପାର ନାଁ, ଓଡ଼ିଆରେ ପହଲା ଇନେ ଇଂଲିଶରେ ଲେଖବେ, ତାପରେ ଇ ଜାଗାରେ ଓଡ଼ିଆରେ ନାଁଟା ଫିଲ୍ଅପ୍ କରବେ। ତାପରେ ଠିକ୍ ଇ ଭଳିଆ ସପୋଜ୍ ନେମ୍ ବି ଆପଣମାନେ ବାପାର ନାଁ ବି ଇନେ ଲେଖବେ, ଯାହାକି ଆପଣଙ୍କର ସପୋଜ୍ ନେମ୍ ଆପଣ କାଣା ଲେଖୁଛନ୍, ଇଂଲିଶ ଲେଖବେ, ପହଲା ଇଂଲିଶ, ତାପରେ ଓଡ଼ିଆ। ଇ ହିସାବେ ଆପଣମାନେ ସିଲେକ୍ଟ କରି ଧୀରେ ଧୀରେ ସବୁ ତଲକେ ତଲ ଫିଲ୍ଅପ୍ କରାତେଲ୍ ପଲେଇ ଆସବେ। ବହୁତ ସହଜ ଅଛେ। ଯେତ୍କି ବି ଆପଣମାନେ ଆବେଦନ କରବେ, ଇ ହିସାବେ ଆପଣମାନେ ସବୁ ଟିକ୍ ଚିହ୍ନା ଗୁଟେ ଗୁଟେ ମାରାତେଲ୍ ନେବେ। समझदार आदमी के इशारे काफी, ଯେନେ ଆପଣ ଟିକ୍ ଚିହ୍ନା ଗୁଟେ ଗୋଟେ ମାରିଦେଲେ ପଲେଇ ଆସବେ। ସବୁ ସରଲା ପରେ ଆପଣ କାଣା କରବେ, ତଲକେ ଟିକେ ପଲେଇ ଆସବେ। ତାପରେ ଆଜ୍ଞା ଦେଖୁନ୍, RCS ଯେନ୍ଟା ରହୁଛେ, ଆପଣ ରାସନ ଦୁକାନର ଯେନ୍ ନମ୍ବର ରହୁଛେ, ଆପଣ ଘରର ପରିବାରର ଯେକୌଣସି ପୋଡ଼ାପାଠରେ ଦେଖିଦେବେ, ସେ ରାସନ କାର୍ଡ଼ର ଦୁକାନର ନମ୍ବର ଥିବା, ସେ ନମ୍ବରକେ ଆପଣମାନେ ସିଲେକ୍ଟ କରବେ। ତାପରେ ଅଛେ ଆଜ୍ଞା ଦେଖୁନ୍, 2 ନମ୍ବର ରହୁଛେ, ଯେନ୍ଟାକି ଆପଣମାନେ ଇ ଜାଗାରେ କାଣା ସିଲେକ୍ଟ କରବେ, ଇ ଜାଗାରେ ଯେନ୍ଟା ସବୁ ଥିବା ସେ ହିସାବେ ଆପଣମାନେ ଯଦି ଲେବର କାମ କରୁଛନ୍, ଡିପେଣ୍ଡ ଅନ୍ ଡେଲି ୱେଜ୍, ଯେନ୍ଟାକି ଲେବର ଆମେ ଇନେ ସିଲେକ୍ଟ କର୍ମା। ତାପରେ ଆଜ୍ଞା ଦେଖୁନ୍, ଆପଣଙ୍କର ମୋବାଇଲ ନମ୍ବରଟା ଇନେ ଦେବେ, ତାପରେ ଆପଣ ବ୍ୟାଙ୍କ ଦେବେ, ଆପଣ ଯେନ୍ ବ୍ୟାଙ୍କରେ ଆକାଉଣ୍ଟ ଥିବା ସେ ବ୍ୟାଙ୍କରେ ଆପଣମାନେ ସିଲେକ୍ଟ କରିବେ। ମୁଇଁ ଆପଣଙ୍କର ଡେମୋ ହିସାବେ ଦଉଛେଁ। ତାପରେ ଆପଣଙ୍କର ଆକାଉଣ୍ଟ ନମ୍ବର, ଆର୍ ଇ ଯେନ୍ ଆକାଉଣ୍ଟ ନମ୍ବର ଦଉଛନ୍, କାର୍ ନାଁରେ ଅଛେ ବୋଲି ଆପଣଙ୍କୁ ପଚରଉଛେ। ଆପଣଙ୍କ ସ୍ତ୍ରୀର ନାଁ ଅଛେ ନା ଅଲଗା ଲୋକର ନାଁରେ ଅଛେ ବୋଲି କହୁଛେ। ଯଦି ମୋର୍ ନାଁରେ ଅଛେ ବୋଲେ ମୁଇଁ ଇନେ ଦେଇପାରବି। କେବଳ ଆପଣଙ୍କର ସୁବିଧା ହିସାବେ ଆପଣମାନେ କରବେ। ତାପରେ ଆଜ୍ଞା ପ୍ରିଣ୍ଟ କରିପାରବେ, ଯେନ୍ଟାକି ଆପଣଙ୍କର PDF ଫଟୋଟେ ଆପଣମାନେ ଡାଉନଲୋଡ଼ କରିପାରବେ। ଏଇ ହିସାବେ ଆପଣମାନେ ସବୁ PDFଟା ଡାଉନଲୋଡ଼ କରିଦେବେ, ଏତ୍କି କରିଦେବେ। କରିଦେଇ ସାରିଲା ପରେ ଆପଣ କାଏଁ କରବେ, 15-20 ଦିନ ଗଲା ପରେ କିମ୍ବା ମାସେ ଗଲା ପରେ ଆପଣ କାଏଁ କରବେ, ଏ ଡାଉନଲୋଡ଼ ରାସନ କାର୍ଡ଼ ଇ ଯେନ୍ ରହୁଛେ ଆଜ୍ଞା, SFSରେ ଆପଣମାନେ ବେକ୍ କରି ପଲେଇ ଆସିକରି ଇନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣ କାଏଁ କରବେ, ଡାଉନଲୋଡ଼ ଏନଲୋଜମେଣ୍ଟ ରିସିପ୍ଟ ଦେଇଛେ, ତ ଇ ଜାଗାରେ ଆପଣମାନେ ସିଲେକ୍ଟ କରିନେବେ ଆଜ୍ଞା। ତ ଇନେ ଆପଣ କାଣା କରବେ ନା, ଆପଣ ଯେନ୍ ଯାହାର ଆବେଦନ କରିଥିଲେ ତାଙ୍କର ମୋବାଇଲ ନମ୍ବରଟା ଇନେ ଦେବେ, ତାପରେ ଇନେ ଯେନ୍ ଡାଉନଲୋଡ଼ ଅପସନ୍ରେ କ୍ଲିକ୍ କଲେ ବେଲେ ଆପଣମାନେ ରସିଦଟା ବି ପାଇପାରବେ ଆରାମସେ। ଆପଣମାନେ ମଝି ମଝିରେ ଚେକ୍ କରି କରି ଦେଖବାର୍ ଲାଗି ପାଇପାରବେ। ଆଶା କରୁଛେଁ ଦର୍ଶକ ବନ୍ଧୁ, ଆପଣମାନେ ସବୁ କିଛି ବୁଝିପାରିଥିବେ। ଯଦି କୌଣସି ଡାଉଟ୍ ଅଛେ, ନିହାତି ଆପଣମାନେ କମେଣ୍ଟ ସେକ୍ସନରେ କମେଣ୍ଟ କରିକି ପଚରି ପାରବେ। ଇ ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା, ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଟିକେ କମେଣ୍ଟ ସେକ୍ସନରେ ଜଣାଲେ ମକେ ବି ଟିକେ ଉତ୍ସାହ ଲାଗ୍ବା ଆଜ୍ଞା।